ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଆମେ ଏଟା ଆସିଛୁଁ ବୁଲବାର୍ ଲାଗି, ବୋଟିଂ କରମୁ କହିକି। ଇ ଜାଗାର ନାଁ ହଉଛେ ଭୀମଡୁଙ୍ଗରି। ଇନେ ପାର୍କ ବି ଅଛେ, ପାହାଡ଼ ଉପରେ ମନ୍ଦିର ଅଛେ। ଆଉ ଇ ବୋଟିଂ କରବାଟା ଅଛେ। ଆମେ ଫାର୍ଷ୍ଟ ବୋଟିଂ କରବାର୍ ଲାଗି ଆସିଛୁଁ। ଦିଦି। କାଁ ହେଲା ଯେ? ଆନ ଦିଅ, ମୁଇଁ କରିଦେବି ତମକେ। ମୁଇଁ ତ ଦେଇଛି ମୋ ମୋବାଇଲ ତମକୁ ଖାଲି। ଏନ୍ତା ଛାଡ଼ି। ରହ ଟିକେ ଦେଖସି ମତେ କେନ୍ତା କରିଦେଇଛେ। ଇଟା ଆମେ ବୋଟିଂ କରୁଛୁଁ, ବୋଟିଂର ଏନ୍ଜୟ ନଉଛୁଁ, ବହୁତ ଭଲ୍ ଲାଗୁଛେ। ଦେଖି ପାରୁଥିବେ ଆପଣମାନେ। ଭିଡିଓକେ ଲାଷ୍ଟ ଯାଏ ଦେଖୁନ୍। ରଜନୀ ଦିଦିଟା ସେଲଫି ନଉଛନ୍। ଭିଡିଓ। ହେକରା କି ମଜା ଲାଗୁଥିବା, ପୁରା ପିଲା ପିଲା ଅଛନ୍। ହେକରା କି ମଜା ଲାଗୁଥିବା। ଏବେ ଆସିଲୁ ଆମେ ପାର୍କଟା, ପାର୍କରେ ପୁରା ଏଣ୍ଟ୍ରି ହେଲା, ବସୁଛୁ। ମୁଇଁ ହେଦି ଯାଉଛେଁ, ମୁଇଁ ଯାଉଛେଁ ଆଡ଼େ ଯେ କେହି ନି ଯିବାର ଲାଗି, ମୁଇଁ ଲାଜି ହେଇକି ପଲେଇ ଆସିଲି, ମୁଇଁ ବି ଯାଉଛେଁ। ତାପରେ କହିଲେ ମୁଇଁ ଭେ ଭୀମ ଡୁଙ୍ଗରି ଲେଖା ହେଇଛେ ନା, ଫଟୋ ହେବି କହିକି ଆମେ ହିଆଡ଼େ ଯାଉଛେଁ ଚାଲି ଚାଲିକି। ଦେଖିପାରୁଥିବେ ଆପଣମାନେ, ଦେଖୁନ୍ ଡୁଙ୍ଗୁରି। ଟିକେ କମେଇ ଦିଅ ନା। ମୁଇଁ ଫଟୋ ଘିଚିଦେମି କେଁ? ରୁହ ଟିକେ। ଅଟକି ଯାଅ ତ ପଛକେ। ଦିଦି ସାଙ୍ଗେ ଏଖେନ୍ ସବୁଆଡ଼େ ରାଉଣ୍ଡ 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 ଘୁମମୁ କହିକି ଏଟା ଯାଉଛୁଁ। ଛୁଆମାନେ ଆସ୍ଲେ ଦିଦି ସାଙ୍ଗେ ଟକ୍କର୍ ଖାଇଯାଉଛନ୍। ତାପରେ ଦେଖିଲୁ ହେନେ କ୍ୟାମେରା ଆଡ଼େ ଟିକେ ଦେଖି ପକାସୁଁ କହେଲୁ, ଆଉ ଦେଖି ପକାଲୁ, ଆଉ ହସି ଦଉଛୁଁ। ମୁଇଁ କହେଲି ଦିଦିକେ, ଚଲ ହେ ଝୁଲା ଅଛେ, ହେଆଡ଼େ ଯିମା କହିକି। ଯଉଛୁଁ ଇଟା, ଝୁଲା ଝୁଲୁଛନ୍ ଛୁଆମାନେ ହେଆଡ଼େ। ତାପରେ ଏନେ ଦିଦି ସିଆଡ଼େ ପଲେଇଗଲେ, ମୁଇଁ ଇଆଡ଼େ ପଲେଇଗଲି। ଘିଚା ଟନା ହଉଛୁଁ, ଦିଦି ମତେ ଘିଚି ନେଇଗଲେ। ହେ ସୋ ଗଛଟା ବହୁତ ସୁନ୍ଦର ଦେଖାଯାଉଥିଲା। ମୁଇଁ ହେ ସାଇଡ୍ ଆଡ଼ୁ ରାଉଣ୍ଡ ବୁଲି ପଲେଇ ଆସ୍ଲି। ଦେଖି ପାରୁଥିବେ ଝୁଲା ବହୁତ ସାରା ଅଛେ ବୋଲି। ସବୁ ଛୁଆମାନେ ପୁରା ଝୁଲା ଝୁଲୁଛନ୍। ବେଶୀ ବଡ଼ ପାର୍କ ନାଇନ, ଛୋଟ ଟାଇପ୍‌ର ପାର୍କ ଅଛେ, ଲେକିନ୍ ଭଲ୍ ଅଛେ, ଭଲ୍ ଲାଗଲା। ବହୁତ ଏନ୍ଜୟ କଲୁ, ବହୁତ ମସ୍ତ ଲାଗଲା। ଦେଖିପାରୁଥିବେ ଛୁଆମାନେ କେନ୍ତା, ଏଟା ଗୁମ୍ଫା। ବନା ହେଇଛେ ଏଟା ଗୁମ୍ଫା। ଭିତରେ ଦେଖୁନ୍, ଇଦି ଢୁକଲେ ସିଆଡ଼େ ବାହାରି ହେବା। ଦୁହି ଆଡ଼ୁ ରାସ୍ତା। ଦିଦି ସାଙ୍ଗେ ଏଖେନ୍ ଆମେ ଛୁଆମାନେ ଦୁଲୁଥିଲେ, ଦୁଲି ସାରିଲା ପରେ ଆମେ ଦୁଲି ପକାସୁଁ ବଏଲୁ। ଦୁଲିର ଏନ୍ଜୟ ଟିକେ ନଉଛୁଁ। ଦିଦି ସାଙ୍ଗେ ଏଟା ପଶୁଛୁଁ ଇ ରାସ୍ତା ଆଣୁ ଗୁମ୍ଫାକେ, ଆଉ ସିଆଣୁ ବାହାରମୁ। ଏଟା ତାର ଆର ସାଇଡ୍ ଆଣୁ ବାହାରୁଛୁଁ। ଦେଖିପାରୁଥିବେ ଆପଣମାନେ, ମୁଇଁ ଫାଷ୍ଟ ବାଲି, ମୋର୍ ପଛଆଡ଼େ ଦିଦି। ଘେଁସରିକି ଉତରଲି, ଆନେ ଥେବି ନି ପାରଲି, ପଡ଼ିଗଲି। ଏଟା ପୁରା ହସ୍ତେ ଆସୁଛେଁ, ହସୁଛେଁ ଏଟା ପୁରା ଧୁଆଁଟେ। ପଡ଼ିଗଲି କହିକି। ତାପରେ ଏନେ, ତାପରେ ଆଉ ଗୁଟେ ଟିକେ ସରଲିକେ ଆସି ଗଲି ନା, ସରଲିକେ ଆସିଲି। ପୁରା ବଚପନର ସବୁ କିଛି ୟାଦ ପଲି ଆସଲା, ପୁରା ମଜା ଲାଗିଗଲା, ପୁରା ଏନ୍ଜୟ ନେଇକିରି ପୁରା ଖୁସି ଗଲି ନା, ଥେବି ନି ପାରେ ଖସରି ଗଲି। ସନ୍ଧ୍ୟା ଟାଇମ୍ ହେଇଗଲା ବେଲେ ପାର୍କ ବନ୍ଦ କର୍ମା ବେଲେ ପୁରା ଖାଲି ହେଇଗଲା, ପୁରା ସବୁ ଝୁଲା ଏରା ସବୁ ଛୁଆଗୁରା ସବୁ ପଲେଇ ଗଲେ। ଏଟା ପାର୍କର ଉପରେ ପୁରା ଏନ୍ତା ପାହାଡ଼ ଅଛେ, ପାହାଡ଼ର ତଲେ ପାର୍କ ଅଛେ। ଏବେ ଯାଉଛୁ ଆମେ ଶିବ ମନ୍ଦିର, ପୁରା ପାହାଡ଼ ଉପରେ ଅଛେ, ସିଢ଼ି ଚଢ଼ିକି ଯାଉଛୁ ମନ୍ଦିରଟା। ଚାଲୁନ୍ ଦେଖାବି ଏବେ। ମାକଡ଼, ମାକଡ଼। ୱାଓ। ଶିବ ଗୁମ୍ଫାକୁ ରାସ୍ତା, ଇଦି ଶିବ ଗୁମ୍ଫା ଅଛେ। ଆଉ ଇଦି ଇଟା ହଉଛେ ମନ୍ଦିର। ଚାଲ ଏବେ ଦେଖାବି ଭିତରେ। ଇଟା ମନ୍ଦିର ଭିତରଟା, ପୁରା ଗୁମ୍ଫା ଭିତରେ ଅଛେ। ଭିତରେ ହେନ୍ତା ଟିକେ ମନ୍ଦିର ଟାଇପର ବନେଇ ଦେଇଛନ୍ ବାହାରେ, ସିମେଣ୍ଟ ଫିମେଣ୍ଟ ଦେଇକି, ଖମ୍ ସବୁ ଉଠେଇକି। ଭିତରେ ପୁରା ଗୁମ୍ଫା ଅଛେ, ଗୁମ୍ଫା ପଥରଟା ଲଦି ହେଇଛେ। ଚଲୋ। ଇଟା ଢୁକିଥିଲା ମନ୍ଦିର, ଇଟା ଢୁକିଥିଲୁ ମନ୍ଦିର, ତାର ଉପରର ହାଏ ଇଟା ପାହାଡ଼ଟା। ବଢ଼ିଆ ଲାଗୁଥିଲା ନା? ବଢ଼ିଆ ଲାଗୁଛେ। ସେ ମାନେ ବଢ଼ିଆ ତ ଲାଗୁଛେ ନା? ସେ ଦେଖିନି କାଁ କହେସନ୍, ସେ ନେ ଯାଇଥିଲା ଯେ କାଁ ପାହାଡ଼ କହିଦେଇ ଚନ୍ଦ୍ରି। ଏଟା ଏଖେନ୍ ଉତରିକି ଆସୁଛୁ। ଚପଲ ଛିଡ଼ି ଗଲା ମୋର୍। ଗୁଲଗୁଲା କଥା ହେ। ଦିଦି, happy birthday. Thank you. ଏନ୍ତା କେ କହୁଥିଲା କହ ମତେ? ତାପରେ ଆସିଲୁ ଆମେ ପାର୍କ। ପାର୍କରେ ଏଟା ଏଣ୍ଟ୍ରି, ଏଟା ଫାର୍ଷ୍ଟ ଏଣ୍ଟ୍ରି ହେଇଛି। ହଁ? ଫଟୋ ବଢ଼ିଆ ଲାଗବା, ମସ୍ତ ଲାଇଟ୍। ଆଉ ଭିଡିଓରେ ଦେଖତେ ଚାଲ, ଭିତରେ କେତେ କେତେ ସୁନ୍ଦର ସୁନ୍ଦର କାଣା କାଣା ଅଛି ସବୁ ଦେଖାବି। ହେନେ ଫଟୋ ହେବାର ଇଚ୍ଛା ଅଛି ମୋର୍। ହଁ, ଭଲ ଲାଗୁଛି। ଏଟା ହଉଛେ ବୁଦ୍ଧଦେବ। ବୁଦ୍ଧଦେବର ସାଇଡ୍ ସାଇଡ୍ରେ ପୁରା ମସ୍ତ ଲାଇଟ୍ ଲଗା ହେଇଛେ, ଭଲ୍ ଦେଖାଯାଉଛେ। ଦିଦି ସାଙ୍ଗେ ଟିକେ ଭାବଲୁ ଆମେ ବି ଟିକେ ଦେଖି ହେଇଯାଉ କହିକି। ଏଟା ହଉଛେ ଲାଇଟ୍, ହେ ଗଛରେ ଯେନ୍ ଲଗାଲା ହେଇଛେ। ଏଟା ପୁରା ସବୁ ଆମ ବୁଦ୍ଧଦେବର ସାଇଡ୍ ଆଡ଼େ ଦେଖିପାରୁଥିବେ ଆପଣମାନେ, କେତେ ସୁନ୍ଦର ଲଗା ହେଇଛେ ଲିଚୁ ଲାଇଟ୍। ସବୁଆଡ଼େ ଲାଇଟ୍ ଗୁଡ଼ା କେତେ ସୁନ୍ଦର କରାହେଇଛେ। ତୋର୍ ମାକେ ପାଇଲୁ? ହେଁ? ଏଇ, ଏ ବାବୁ। ତୋର୍ ମାକେ ପାଇଲୁ କି? ହେଇ, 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 ମାମା, ହଁ। ହେଇ ଯେ। ଏ ବାବୁ, ଇଦି ଖୁଜ୍, ଇଦି ଖୁଜ୍। ଏ, ଇଦି ଖୁଜ୍ ବୋ ତୋର୍ ମାକେ। ଏ ଭଗବାନ। ଆଉ ପାଇଗଲି କହେଲା, ଆଉ ଭାଗଲା ଗୋ ଦିଦି। ମୁଇଁ ଏବେ ଝୁଲା ଝୁଲୁଛେଁ, ଟିକେ ଝୁଲାରେ ଏନ୍ଜୟ ନଉଛେଁ, ଟିକେ ଗାନା ଶୁନି ଶୁନିକି। ହଉ ସାଙ୍ଗମାନେ, ଆଜିର ବ୍ଲଗ୍ ଏତ୍କି। ଆଉ ନେକ୍ସଟ ଡେରେ ଆମେ କେନ୍ ଜାଗାରେ ବୁଲି ଯାଉଛୁଁ, ଭିଡ଼ିଓକେ ଦେଖିବେ ଆଉ ଜାନିପାରବେ। Thank you all, love you, Jay Jagannath. Like କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। ଜୟ ମା ତାରିଣୀ। ତାରପରେ ଯିମା ଆମେ ନରସିଂହନାଥ।